କେଭେ ମାନେ ତୁ ତା, ମାନେ ତମେ ତକ୍ ନାଇଁ ଯାଇ, ବଟ୍ ଆଜି ମତେ ସେ ମଜବୁର କଲା ତୁ ତା କରବାର ଲାଗି। ମାନେ କେତେ କର ନାଇଁ ବାଧିଥିବା। ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। କେନ୍ତା ଅଛନ୍ ଆପଣ ମାନେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ବି ବହୁତ ହିଁ ଭଲ୍ ଅଛୁଁ। କାଲିନୁ ଆଜ୍ ତକ୍ ଯେନ୍ ବି ନୂଆ ସବସ୍କ୍ରାଇବର ଜୁଡ଼ିଛନ୍ ଆମର ଚ୍ୟାନେଲରେ, ସେମାନଙ୍କୁ ହାର୍ଦ୍ଦିକ ସ୍ୱାଗତ। ପୁରୁଣା ଭିଡିଓ ମାନେ ବି ଦେଖବେ, ବହୁତ ସାରା ରେସିପି ଆଉ ମୋର୍ ବାବଦରେ ବହୁତ ଜିନିଷ ସେୟାର କରି ସାରିଛେଁ। ଆଉ ମୋର୍ ୟୁଟ୍ୟୁବର ଫ୍ୟାମିଲି ମେମ୍ବର ମାନଙ୍କୁ ଆଜିର୍ ଇ ଭ୍ଲଗକେ ଗୁରଦୁଟେ ସ୍ୱାଗତ। ବାଜିଗଲାନ 5, ଆଉ ଇନୁ ଷ୍ଟାର୍ଟ କର୍ମା ଆଜିର୍ ଭ୍ଲଗ। ତ ମୁଇଁ ଆଉ ମା ଏଟା ବାହାରି ପଡଲୁ, କେଶୁ ଟ୍ୟୁସନ ଯାଇଛେ, ମୁଇଁ ଆଉ ମା ବାହାରି ପଡଲୁ ଏଟା କଚରା ଫିକି। କଚରା ଫିକମୁ, ଆଉ ହେନ ଫିଲ୍ଡ ଯଦି ଖାଲି ଥିବା, ତ ହେନ ମୁଇଁ ମୋର୍ ଚାଲବାରଟା କମ୍ପ୍ଲିଟ କରିଦେମି। ଯେତେ ଚାଲସି, ଏମ୍ଆଇ ବ୍ୟାଣ୍ଡରେ ଯେତେଲେ ସେତ୍କି ଦେଖାବା, ତ ସେନୁ ପଲେଇ ଆସ୍ମୁ। ଆଉ ଆସ୍ଲା ପରେ ଆଜି ଅଛେ ଆମର୍ କିଟି ପାର୍ଟି ଫେଜ୍ 2। ଗୁଟେ ତ ସରିଗଲା, ଏଇଟା ସେକେଣ୍ଡଟା ଯେନ୍ଟା ଷ୍ଟାର୍ଟ ହେବାର ଥିଲା। ବହୁତ ଜଣ କହିଲେ ଏଟାକେ କିଟି ପାର୍ଟି ନାଇଁ କହନ୍, ଚିଟ୍ ଫଣ୍ଡ କହେସନ୍ ବୋଲି। ହଁ, ଚିଟ୍ ଫଣ୍ଡ ବି କହେସନ୍, ବାକି ଆମେ ଯେହେତୁ ବସିକିନା ପାର୍ଟି ବି କରସୁଁ, ହେଥିର୍ ଲାଗି ମୁଇଁ କିଟି ପାର୍ଟି କହେସି। ଆଉ ଇଣ୍ଟରେଷ୍ଟର ଖେଲ୍ ଆମର୍ ଥି ନାଇଁ ହୁଏ, ହେଥିର୍ ଲାଗି ଏକା କିଟି ପାର୍ଟି ବୋଲି ଆମେ କହେସୁଁ। ବଟ୍ ଯେ ଯାହା କହିପାରିଲା, ଠିକ୍ ଅଛେ, କିଛି କଥା ନାଇଁ। ତ ଚାଲୁନ୍ ଯିମା, ଯାହା ବି ହେବା ଆପଣ ମାନେ ଜାନବେ। ତ କଣ୍ଟିନ୍ୟୁ କରୁନ୍ ଭ୍ଲଗ, ରାତି ତକ୍ ଭ୍ଲଗଟା କଣ୍ଟିନ୍ୟୁ କରବା। ତ ମୁଇଁ ୱାକ୍‌ରୁ ଆସଲି, ଆଉ ଏବେ ମା ପଲାଲେ ନ, ମୋର୍ ଫୋନଟେ ଆସିଥିଲା, ମୁଇଁ କଥା ଲାଗୁଥିଲି। ଆଉ ଏବେ ଯିମା, ଆମର୍ ସାମ୍ନା ଘରେ ଏକା ହଉଛେ ଆଜି କିଟି ପାର୍ଟିର ମିଟିଂ। ତ ଯାଉଁ, ଆଜି ନୂଆ ଥିରେ କାଣା କାଣା ହଉଛେ ଯେ ଦେଖମା। ତ କଣ୍ଟିନ୍ୟୁ କରୁନ୍ ଭ୍ଲଗ। ମୁଇଁ ଯାଏସିଁ ସେନ, ଯାହା ଯାହା ବି ହେବା, ଯଦି ହେବା, ଆପଣମାନଙ୍କୁ ଦେଖାମି। ଏବେ ଏଇଟା ପହଞ୍ଚି ଗଲୁନ ବୀଣା ନାନୀ ଘରେ। ଆଜି କିଟି ପାର୍ଟି ଥିଲା, ଆଉ ଆମର୍ ଘର୍ ସାମ୍ନାରେ ଏକା। ତ ସମସ୍ତେ ବସିକିରି ଏଇଟା ଗପସପ୍ କରୁଛୁଁ, ଆଉ ବହୁତ ଜଣ ନାଇଁ ଆସବାର୍ ତାଲି। ଆଉ ଏଇଟା ଲେଖା ପଢ଼ା, ଚିଟ୍ ବନା ଚାଲିଛେ, ଟିଫିନ୍ ବି ଆସିଗଲାନ। ଆଉ ଏବେ ଏଇଟା ଉଠା ହେବା ଏଦେ ଲଟରୀ, ଯାର୍ ନାଁରେ ହେବା ତାର୍ ହେଇଯିବା ପହେଲା ଥରର୍ କିଟି। ତ କିଏ ପାଇଲେ କାଣା ହେଟା ଫେର୍ କେତେ ବତଉଥିମି ଭ୍ଲଗ୍‌ରେ। ତ ଯେ ବି ପାଇଲେ, ଯେ ବି ମିଲଲା, ଏତେ ବଡ଼ ଆମାଉଣ୍ଟଟା ସବକୁ ଖୁସି ଲାଗ୍ସି। ତ ଯେ ପାଇଲେ, ବହୁତ ଭଲ୍ କଥା, ଏନ୍ଜୟ କରୁନ୍। ବାକି ମୋରଟା ଯେଭେ ମିଲବା, ମୁଇଁ ସିଓର ଆପଣମାନଙ୍କର ସାଙ୍ଗେ ସେଟା ସେୟାର କରମି। ତ ଏନ୍ତେ ହିଁ ହେସି। ତ ଇଟା ଆସିଗଲିନ ମୁଇଁ ଘରକେ, ଆଉ ମୁଇଁ ରନ୍ଧା ବଢ଼ା ଭିତରେ କଲା ବେଲେ ବାହାରେ ଇଟା ସଫାଇ ଅଭିଯାନ ଚାଲିଥିଲା। ଆଉ ମୋର୍ ମାଛ ମାନେ ଇଟା ଆସିଛନ୍ ବାଲ୍ଟିକେ, ଆଉ ବାବୁ ଆଜି ଏକ୍ୱାରିୟମ୍ ସଫା କରୁଛନ୍, ଆଉ ସେଥିରେ ତାଙ୍କୁ କେଶୁ ହେଲ୍ପ କରବା କି ପରେଶାନ କରବା ଯେ ସେ ବି ଜାନିଥିବା, ବାକି ସେ ଭିତରେ ମୋବାଇଲ ଦେଖୁଛେ, ଆଉ ହେତେ ବାବୁ ଡାକଲେ ବୋଲି ସେ ଦୌଡ଼ି ଦୌଡ଼ି ପଲେଇ ଆସଲାନ। ବାଜିଛେ ସକାଲର୍ 9, ଆଉ ମୁଇଁ ଇଟା ଏଫରେସ୍ କପ୍ ଧରିକିନା ବସଲି। ଗାଧି ନାଇଁ ଯିବାର୍ ତାଲି ଏଫରେସ୍ ଟିକେ ପିଇମି, ତାପରେ ଗାଧି ଯିମି ବଏଲି। ଆଉ ସକାଲୁ ଉଠୁନ୍ ସାର୍ ମୋବାଇଲ୍ ନାଇଁ ଧରେ, 9 ବଜେ ପରେ ହିଁ ଚେକ୍ କରସି। ସକାଲୁ ଉଠିକି ଯାହା ଯାହା ଗୁଡ୍ ମର୍ଣ୍ଣିଂ ପଠାବାର୍ ଥିସି ପଠେଇ ଦେସି, ଫେର୍ ଶୁଇ ଦେସି। ଆଉ ଫେର୍ 9 ବଜେ ପରେ ଧରସି, ମୋର୍ କିଛି କମେଣ୍ଟ ରିପ୍ଲାଏ ଥିବା କି ପଢ଼ବାର୍ ଥିବା କରସି। ତ ଏହେଦେ ଯାହା ବି ହେଲା, ସେଟା ଟିକେ ବହୁତ, ଗୁଟେ କମେଣ୍ଟରେ ଏତେ ଝକାଝକ୍ ହେଇଗଲା ଯେ ଭୟାବହ ରୂପ ସେଟା ନେଲା, ଯେନ୍ଟା କି ଆପଣମାନେ ଭିଡିଓରେ ଦେଖବାକେ ବହୁତ ଜଲ୍ଦି ପାଇବେ। ତ ହେଥିର୍ଲାଗି ଆଜିର୍ ଭିଡିଓଟା ଇନୁ ଏଣ୍ଡ ନାଇଁ କରବେ। ଥମ୍ବନେଲ୍ରେ ଯାହା ବି ଦେଖିଛନ୍, ଲାଷ୍ଟ ଆଡ଼େ ସେ ଜିନିଷ୍ ମୁଇଁ ବତେଇଛେଁ। ତ କଣ୍ଟିନ୍ୟୁ କରୁନ୍, ମୁଇଁ କେତେ ଦୂର ଠିକ୍ ଆଉ ସାମ୍ନା ଲୋକ୍ କେତେ ଦୂର ଠିକ୍, ମତେ ବତାବାରଟା ନି ଭୁଲବେ କମେଣ୍ଟରେ। କେଶୁ ଶୁଇଛେ ତାଲି, ମା ପୂଜା କରୁଛନ୍, ବାପା କାହିଁ ଗୁଟେ ମାର୍କେଟ ଯାଇଛନ୍, ଆଉ ବାବୁ ଗଲେ ନ ଡ୍ୟୁଟି। ତ ଘର୍ ପୁରା ଖାଲି ଖାଲି ଲାଗୁଛେ। ମୁଇଁ ବାହାରୁଛେଁ ଏଦେ କେଶୁ, ମାନେ ଆଡମିସନ ଲାଗି ସ୍କୁଲରେ ଟିକେ ବୁଝବାର୍ ଲାଗି, ଆଉ ହେନ୍ତେ ମାର୍କେଟିଂ ଟିକେ କରବାର୍ ଅଛେ, ସେଟା କରିକିରି ଆସ୍ମି। ଆଲା ପରେ ଇମ୍ପୋର୍ଟାଣ୍ଟ ଜିନିଷଟେ କଥା ଲାଗ୍ମା, ଆଇସି ରିଲାକ୍ସ ହେଇକିରି ଫେର୍ କଥାବାର୍ତ୍ତା ହେମା। ତ ଇମ୍ପୋର୍ଟାଣ୍ଟ ଜିନିଷ କହେମି, ତ ପ୍ଲିଜ କଣ୍ଟିନ୍ୟୁ କର। ତ ମୁଇଁ ପଲେଇ ଆସଲି ନ ମାର୍କେଟରୁ, ଆଉ କେଶୁ ଉଠିକିରି ଆରବ ସାଙ୍ଗେ ଖେଲୁଥିଲା। ଆଉ ଇଟା ମୋର୍ ପୁଅ ଡାନ୍ସ ମାରୁଛେ, "हम पे ये किसी ने हरा रंग डाला ବୋଧେ।" ରେତି ହେଇ ହେଇ ବୁଆ ବୁଆ ବୁଆ, କାଁ କର୍ମା, ଯେତେ ମନା କଲେ ନାଇଁ ମାନେ। ତ ମୁଇଁ ଏହେଦେ ତାକେ ଖୁଏଇ ଦେସି, ଫେର୍ ଆପଣମାନଙ୍କର୍ ସାଙ୍ଗେ କଥାବାର୍ତ୍ତା ଲାଗୁଛେଁ। ଆଇଲି ବଏଲି ଫେର୍ ଟିକେ ଗପସପ୍ କରବାର୍ ଲାଗି। କାଁ କର୍ମା, ମନ୍ ନାଇଁ ମାନେ ଆପଣମାନଙ୍କର୍ ସାଙ୍ଗେ କଥାବାର୍ତ୍ତା ନାଇଁ ହେଲେ। ମାନୁଛେଁ ମୋର୍ କଥାବାର୍ତ୍ତା ବହୁତ ଲୋକକୁ ଖରାପ ଲାଗ୍ସି। ଯେତେ ବି ନାଇଁ ଚାହେଁ, ନାଇଁ ଚାହେଁ, ନାଇଁ ଚାହେଁ, ନାଇଁ ଚାହେଁ ଇ ସବୁ ଜିନିଷ ଡିସ୍କସନ୍ କରବାର୍ ଲାଗି ବୋଲିକିରି, ବଟ୍ ଫେର୍ ବି ସାମ୍ନାକେ ଆସି ଯାଏସନ୍ ମହାନ କେତେ ଲୋକ୍। ମୁଇଁ କେବେ ଆପଣରୁ ତମେକେ ନି ଆସି, ବାକି ଆଜି ତୁ ତାରେ ଷ୍ଟାର୍ଟ କରମି। କାଲିର୍ କମ୍ୟୁନିଟି ପୋଷ୍ଟ ବହୁତ ଜଣ ଦେଖିଥିବେ, ଗୁରୁବାର ଦିନ କ୍ୱେଶ୍ଚିନ୍ ଆଣ୍ଡ ଆନ୍ସର କର୍ମା, ତ କାର କାର କିଛି ମୋର୍ ବାବଦରେ ଜାନବାର ଅଛେ ତ କ୍ୱେଶ୍ଚିନ୍ କରବେ ବୋଲେ ମୁଇଁ କହେଲି। ତ ସେନ ଗୁଟେ କ୍ୱେଶ୍ଚିନ୍ଟେ ମୋର୍ ପାଖକେ ଆସଲା, ତଲେ ଦଉଛେଁ। ସେଥିରେ ଲେଖା ହେଇଥିଲା, ମୁଇଁ ଆର ଫୋନଟା ଆନସି ଫାର୍ଷ୍ଟ। ତ ଆର ଥରେ କମ୍ୟୁନିଟି ନି ଦିସଲା, କାଁ ହେଲେ ନି ଦିସଲା କେ ଜାନେ, ବୋଧେ ଅପଡେଟ୍ ନାଇଁ ହେଇ, ହେଥିର୍ ଲାଗି ନି ଦିସଲା। ତ ଆପଣ ମାନଙ୍କୁ ବି କହୁଛେଁ, ଆପଣଙ୍କର ୟୁଟ୍ୟୁବଟା ଅପଡେଟ୍ କରିଦଉନ୍, ତାପରେ ମୋର୍ କମ୍ୟୁନିଟି ବି ଦେଖି ପାରବେ। ତ କମେଣ୍ଟଟା ତଲେ ଦଉଛେଁ, ପ୍ରଜ୍ଞା ପାରମିତା, ଲାଗୁଛେ କି ଫେକ୍ ଆଇଡି ହେଇଥିବା, ଲାଗୁଛେ, not sure. ଇ ନାଁଟା ମୋର୍ ବହୁତ କ୍ଲୋଜ୍ ଫ୍ରେଣ୍ଡର ଥିଲା, କ୍ଲୋଜ୍ ଫ୍ରେଣ୍ଡ ଥିଲା, ଏବେ ନାଇନ କ୍ଲୋଜ୍ ଫ୍ରେଣ୍ଡ। ତ ସେ ତ କେବେ ଏନ୍ତା ଲେଖି ନି ପାରେ, କାରଣ ନି ଲେଖିପାରେ, ଏଟା ବିଶ୍ୱାସ ଅଛେ। ତ ଏଇଟା ଆଉ କିଏ ଆଏ। ତ ଯେନ୍ତା କି ଆପଣ ମାନେ ଦେଖି ପାରୁଛନ୍, ତମେ ଏତ୍କି ଭୁସ୍କି କେନ୍ତା ହେଲ, ଆଉ ଲୋକ୍ ବାଗିର୍ କେନ୍ତା ଦିଶ। ଇତାର ରିପ୍ଲାଏ ମୁଇଁ ଆଗରୁ ଦେଇ ସାରିଛେଁ, ଯେନ୍ ମାନେ ବି ନାଇଁ ଦେଖି, ପ୍ଲିଜ ସେ ଲିଙ୍କରେ ଦେଇ ଦଉଛେଁ ତଲେ, ଡେସ୍କ୍ରିପସନରେ ଲିଙ୍କଟା ଦେଇ ଦଉଛେଁ, ପ୍ଲିଜ ସେ ଭିଡିଓଟା ଯାଇକିରି ଦେଖିଦେବେ। ବହୁତ ଲୋକକୁ ଲାଗବା ମୁଇଁ ମୁଇଁ ବହୁତ ଅଡଲି କଥା କହୁଛେଁ। ଓବିୟସଲି, ଯେତେବେଲେ ମତେ ବାଧି ନି ଆକ୍ଚୁଆଲରେ, ବଟ୍ କେନ୍ ଲେଭେଲର ଲୋକ୍ ଥିସନ୍ ୟାର, ଏତେ ନଫରତ କେନ୍ନୁ ପାଏସ, ଏତ୍କି ନଫରତ କେନ୍ନୁ ପାଏସ? ଯଦି ଏତ୍କି ନଫରତ ଲାଗ୍ସି ଆମର ମୁହଁ ମାନେ ଦେଖଲେ, ତ ଆମକୁ କାଁ ଯେ ଦେଖସ? ଯେନ୍ ମାନଙ୍କୁ ଦେଖଲେ ଭଲ୍ ଲାଗୁଛେ, ଯେନ୍ ମାନେ ଭଗବାନ ଲେଖେ ଆନ୍, ହେଲା, ସେମାନଙ୍କୁ କାଁ ଯେ ନି ଦେଖତ? ହେଲା। ତ ତୋର କ୍ୱେଶ୍ଚିନ୍ ର ଆନ୍ସର ହେ ତଲେ ଡେସ୍କ୍ରିପସନ ବକ୍ସ ରେ ଯେନ୍ ଅଛେ ଭିଡିଓଟା, ହେତି ପାଇଯିବୁ, ଯା ଦେଖବୁ। ହେଲା। ଲାଷ୍ଟ ରେ କନଭରସେସନ ବହୁତ ଚଲଲା, ବହୁତ ଲୋକ କମ୍ୟୁନିଟି ନାଇଁ ଦିଶବା, ଯେନ୍ତା କି ଆଗରୁ କହିଲି, ତ ମୁଇଁ ସବୁ କନଭରସେସନ ଦେଇ ନାଇଁ ପାରେ। ତ ଆଉ ଗୁଟେ ଭାଇଟେ ସେ ଜାଗାରେ ରିପ୍ଲାଏ ଦେଲେ, ତମେ କେନ୍ତା ଦିଶଛ ଯେ ହ୍ୱାଟ୍ସଆପ ମାନେ ଫଟୋ ତମର ପଠେଇ ଦିଅ, ତାପରେ ଦେଖେଇକିନା ବତେଇ ଦେବେ। ତ ତାର ଦୁଖାବାରଟା ଷ୍ଟାର୍ଟ ହେଇଗଲା ସେନୁ, ଆଉ ତାର ମୋର ବହୁତ ଆର୍ଗୁମେଣ୍ଟ ହେଲା। ତ ଯେନ୍ ମାନେ ପଢି ପାରବେ, ପ୍ଲିଜ କାଇଣ୍ଡଲି ମୁଇଁ କହୁଛେ ସେମାନଙ୍କୁ ପଢବାର୍ ଲାଗି, ନା ତ ଆଜିର କମ୍ୟୁନିଟିରେ ସେ ସବୁ ଜିନିଷ ମୁଇଁ ଦେଇ ଦଉଛେ। ତ ମୋର କହେବାର ମତଲବ ଖାଲି ଏତ୍କି, ଯେନ୍ଟା କି ମୂଳରୁ କହିଲି, ଏତ୍କି କେନ୍ତା କରି ଜଣକୁ ଜଣେ ମାନେ ବିଟ୍ରେ କରିପାରସି, ମାନେ କାଏଁଥିର୍ ଲାଗି? ମୁଇଁ ମାନେ ସେଥିରେ ଫେର୍ ସେ ଲେଖିଛେ କି ଗାଡି ଚଲାସି ଯେ ମୁଇଁ ଲୋକ୍, ଗାଡି ଚଲାଲି ଯେ ମୁଇଁ ଲୋକ୍ ହେଇଗଲି? ଆଉ ବି ବହୁତ କାମ କରସି, ମୋର୍ ଘରର୍ ଗ୍ୟାସ ସିଲିଣ୍ଡର ଆନସି, ମୋର୍ ଘରର୍ ରାସନ ବସ୍ତା ବାଟେ ବୋହିସି, ଆଉ କାଣା କରସି, ଦରକାର ପଡଲେ ମୋର୍ ବରକେ ଯଦି ହେଲ୍ପ କରବାର ପଡବା ତ ଫାଇନାନ୍ସିଆଲି ଯାଇକିନା ବାହାରେ ଚାକରି ବି କରିକିନା ପଇସା ଆନି ପାରସି, ଆଉ ବି ବହୁତ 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 କିଛି କରି ପାରସି, ଯେନ୍ଟା କି ମତେ ତୋତେ ବତାବାର ଦରକାର ନାଇଁନ, ହେଲା। ଆଉ ଦୁନିଆ ଜାନିଛେ, ମୁଇଁ ପ୍ରାଉଡ ଫିଲ୍ କରିକିନା କହୁଛେଁ, ମୁଇଁ ଆଇଡିଆଲ ବହୁ ଆଏଁ। ଉହ୍ନା ଦେଲେ ଜଣେ ଆଇଡିଆଲ ହେଇ ନାଇଁ ପାରେ। ଘରର୍ ଯେନ୍ ଡଗ ଡଗ ହଉଥିସି, ସେତେବେଲେ ଯେ ସମ୍ଭଲାସି, ସେ ହିଁ ଆଇଡିଆଲ ବହୁ ହେସି। ଯଦି ତମର ମାନଙ୍କର ଲାଗି ଉହ୍ନା ଦେଲାଟା ଆଇଡିଆଲ ବହୁ, ତ ପ୍ଲିଜ ଯେନ୍ ମାନେ ଶାଢୀ ପିନ୍ଧୁଛନ୍, ଉହ୍ନା ଦଉଛନ୍, ସେମାନଙ୍କର ବ୍ଲଗ ଦେଖୁନ୍, ମୋର୍ ବ୍ଲଗ ଦେଖବାର ଦରକାର ନାଇଁନ କିଛି। ମୁଇଁ ପୁରାପୁରି ଓମେନ୍ ଏମ୍ପାୱାରମେଣ୍ଟ ବାବଦରେ ହିଁ କହେସି, ମୋର୍ ଲାଇଫଷ୍ଟାଇଲ ବି ହେଟା, ମୁଇଁ ଇଣ୍ଡିପେଣ୍ଡେଣ୍ଟ ଏ, ମୁଇଁ ମୋର୍ ହିସାବରେ ଜିଇଁସି, ମତେ କାହାରି ରୁଲ ରେଗୁଲେସନରେ ବଞ୍ଚବାର ନାଇଁନ। ବେସ୍ ସରଲା। ମୋର୍ ରୁଲ ରେଗୁଲେସନ ଲାଇଫରେ କିଛି ନାଇଁନ, ମୁଇଁ ନର୍ମାଲି ଜିଇଁସି, ଯେନ୍ତା କାଲି ସକାଲ ନାଇଁ ହୁଏ ଭାବସି, ଆର୍ ମୋର୍ ଲାଇଫଟା ଜିଇଁସି। ତ ଯେନ୍ ମାନଙ୍କୁ ଦେଖବାର ଅଛେ ଦେଖ। ନେକ୍ସଟ ଜିନିଷ, ସେ ମତେ ତନୁର ସାଙ୍ଗେ କମ୍ପେୟାର କରୁଛେ। ଇ ଜିନିଷ ନା ତନୁକେ ପସନ୍ଦ ନା ମତେ ପସନ୍ଦ। ସେ ତାର ଲାଇଫଷ୍ଟାଇଲ ଦେଖାସି, ତାର ଲାଇଫଷ୍ଟାଇଲରେ ସେ ସାମନାରେ ତାର ଘର ବାଟେ ଗୋବର ବି ଲିପି ପାରସି, ବଟ୍ ମୁଇଁ ସେ ଜିନିଷ କରି ନି ପାରେ, ମୁଇଁ ଗାଡି ଚଲାସି। ତ ମୁଇଁ ଗାଡି ଚଲାସି ଟା ସତ୍ କଥା ଯେନ୍ଟା ଦେଖାସି, ସେ ଗୋବର ଲିପି ପାରସି, ତ ସେ ସେଟା ଦେଖାସି। ସେ ଶାଢୀ ପିନ୍ଧିକି ତାର ଘରେ ପସନ୍ଦ କରସନ୍, ତ ସେ ସେଟା ରହେସି। ମୋର୍ ଘରେ ମତେ ଡ୍ରେସ ପିନ୍ଧବାର ଖୁଲା ଆଜାଦି ଦେଇଛନ୍, ଜିନ୍ସ ପିନ୍ଧବାର ଖୁଲା ଆଜାଦି ଦେଇଛନ୍, ତ ଯେନ୍ଟା ହେସି ମୁଇଁ ସେଟା ଦେଖାସି। ସରଲା। କାଁ କହେମି ଆକ୍ଚୁଆଲି ମୁଇଁ ବୁଝି ନାଇଁ ପାରେ। ଦିନ ଗୁଟେ ଗୁଟେ ଏନ୍ତା ଥିସି ନା, ଏତେ ରାଗ ଲାଗ୍ସି, ମାନେ ୱର୍ଷ୍ଟ ହେ, ୱର୍ଷ୍ଟ ହେ। କିଛି ତ ଶିଖି ନାଇଁ ପାରବାର, ହେଲା, କିଛି ତ ଜାନି ନାଇଁ ପାରବାର। ଏଣ୍ଟରଟେନମେଣ୍ଟ ଲାଗି ଯଦି ଦେଖୁଛ, ଯେନ୍ ଜିନିଷ ଖରାପ ଲାଗୁଛେ, ଯେନ୍ ସିରିୟଲ ଭଲ୍ ନାଇଁ ଲାଗେ, ଆମେ ସେଟା ନାଇଁ ଦେଖୁଁ। ତ ମୋର୍ ଥୁତନା ଯଦି ପସନ୍ଦ ନାଇଁ ନ, ତ ନାଇଁ ଦେଖ। ଆଉ ମୁଇଁ ଏଟା ତ କହିଛେଁ ଆଗରୁ ଭିଡିଓରେ, ଡେସ୍କ୍ରିପସନରେ ଅଛେ, ମୁଇଁ କାଏଁଥି ଲାଗି ଭୁସ୍କି ହେଲି, ଆଉ ମୁଇଁ କାଏଁଥି ଲାଗି ଲୋକ୍ ଲେଖେ ଦିଶସି, ସବୁ ଜିନିଷ ବତା ହେଇଛେ, ଯା ତୁଇ ଦେଖବୁ। ଆଉ ଲାଷ୍ଟକେ ଫେର୍ ଲେଖିଛେ ମୋର୍ ବୋଲିକରି। Thank you, ମୋର୍ ଆୟୁଷ ବଢ଼େଇ ଦେଲୁ। ମୁଇଁ 60 ବରଷ ବଞ୍ଚବାର ଜାଗାରେ ଏହେଦେ 80 ବରଷ ବଞ୍ଚମି। ବହୁତ ବହୁତ ଧନ୍ୟବାଦ। ନାତି ନାତେନ୍ ବି ଦେଖମି। କେସୁର କେସୁର ଛୁଆ, କେସୁର ଛୁଆର ପରେ ତାର ଛୁଆ। Thank you so much. ଆଉ ଏନ୍ତା କମେଣ୍ଟ ମାନେ ମୋର୍ ଘରର୍, ଏନ୍ତା କମେଣ୍ଟ ମାନେ ଦଉଥିବୁ, ଇ କମେଣ୍ଟଟା ମୋର୍ ଘରର୍ ସମସ୍ତେ ପଢି ସାରଲେନ, ଇଭିନ୍ ମୋର୍ ବାପା ବି ପଢି ସାରଲେନ, ମୋର୍ ମା ବି ପଢି ସାରଲେନ, ସମସ୍ତେ ପଢି ସାରଲେନ। ଆର୍ thank you. ମୁଇଁ ଯେନ୍ ଯେନ୍ ରିପ୍ଲାଏ ତତେ ଦେଇଛେଁ, ତୁଇ ଯାହା ଯାହା ବି କରିଛୁ, ତୋର୍ ମା ବୁଆକେ ବି ଯା ଦେଖେଇ ଦେବୁ, ଆଉ କହେବୁ କି ମୁଇଁ ଏନ୍ତା ୟୁଟ୍ୟୁବରେ ଭିଡିଓ ଦେଖସି, ଆର୍ ଲୋକ୍ ମାନଙ୍କୁ ଏନ୍ତା କଥା ମାନେ କହେସି ବୋଲିକରି। ତ ସେମାନେ ବି ବହୁତ ଖୁସି ହେବେ, ତାଙ୍କର ଛୁଆ ବହୁତ ହାଇଲି ଏଜୁକେଟେଡ ବୋଲି କହେବେ। ହଁ, ଆଉ ଗୁଟେ ଜିନିଷ ସେ ମତେ କହିଛେ, ଯେନ୍ ମାନେ ପଢି ନାଇଁ ପାରେ ସେମାନଙ୍କୁ ବତେଇ ଦଉଛେଁ। ଗାଡ଼ି ତୁଇ ଚଲେଇ ନାଇଁ ପାରୁ ବୋଲିକରି ଯିଏ ଫିଲ୍ ହେଲୁ କାଁ ଯେତେବେଲେ ମୁଇଁ କହିଲି, ମୁଇଁ କେବେ ମାନେ ତୁ ତା, ମାନେ ତମେ ତକ୍ ନାଇଁ ଯାଇ, ବଟ୍ ଆଜି ମତେ ସେ ମଜବୁର କଲା ତୁ ତା କରବାର୍ ଲାଗି, ମାନେ କେତେକର ନାଇଁ ବାଧି ଥିବା। ମୁଇଁ ତ କିଛି ନାଇଁ କହି, ହେଲା। ସେ କାଁ ଯେ ଫେର୍ ଲାଗିଗଲା ମୋର୍ ସେ ସବସ୍କ୍ରାଇବର ଭାଇ ସାଙ୍ଗେ, ରାଜୀବ ଭାଇ ସାଙ୍ଗେ କାଁ ଯେ ଲାଗିଗଲା? ସେ ତ କ୍ୱେଶ୍ଚିନ୍ ପଚରେଇଛେ, ଯାହା ବି ପଚରେଇଛେ ବହୁତ ଅଡ୍ କ୍ୱେଶ୍ଚିନ୍ ପଚରେଇଛେ। ହେଟା Q&A ରେ ନି ଯାଏ, ହେଟା ବ୍ୟାଡ୍ କମେଣ୍ଟ ରେ ଯାଏସି, ଫର your kind information. ତୁଇ ଯେନ୍ ପ୍ରକାରର କଥା ଲାଗସୁ, ମୁଇଁ ବହୁତ ଏଜୁକେଟେଡଲି କଥା ଲାଗସି, ମୋର୍ ଏଜୁକେଟେଡ କଥା ଯେନ୍ ମାନଙ୍କୁ ଖରାପ ଲାଗସି, ହେତେ ବି କହୁଛେଁ। ଆଉ ଇଟା ଆମର୍ ଘରର୍ ସମସ୍ତେ ବି କହେସନ୍, ଯାହାକେ ଭଲ୍ ଲାଗସି ପ୍ଲିଜ ଭିଡିଓ ଦେଖୁନ୍, ଯାହାକେ ନାଇଁ ଲାଗେ ପ୍ଲିଜ ନାଇଁ ଦେଖୁନ୍। ଆମେ କାହାରିର୍ ଘରକେ ଯାଇକିନା ଦେଖବେ ଆମର୍ ଭିଡିଓ ବୋଲିକରି ନାଇଁ କହି, ହେଲା। ଯେନ୍ ମାନଙ୍କୁ କହିଛୁ ସେମାନେ ରେଗୁଲାର ହିଁ ଦେଖସନ୍। ତ ତୋତେ କାଇଣ୍ଡଲି କହୁଛେଁ, ତୁଇ ଯା, ନାଇଁ ତ ତୋତେ ମୁଇଁ ବ୍ଲକ୍ ମାରମି। ଆଉ ଇ ଜାଗାରେ ସବକନୁ ମେନ୍ ୱର୍ଷ୍ଟ ପାର୍ଟ ଥିସି, ଇମାନେ ଝଗଡ଼ା ଲଗାସନ୍ ୟୁଟ୍ୟୁବର ମାନେ। ଏହେଦେ ମୁଇଁ ଯାହା ହେଲେ ବି ତା ଆଗରେ ତନୁର ବାବଦରେ କିଛି ଗୁଟେ କହିଦେମି, ହେଲା, ତନୁକେ ସେଟା ହର୍ଟ କରବା। ନି କହେ, କାଏଁ ଯେ କହେମି? ତାର ମୋର ତ ଭଲ ରିଲେସନ ଅଛେ, ତାର ମୋର କାଣା ଅଛି? କେନ୍ ସବସ୍କ୍ରାଇବରକେ ସେ ପସନ୍ଦ ଆଇଲେ, କେନ୍ ସବସ୍କ୍ରାଇବରକେ ମୁଇଁ ପସନ୍ଦ ଆଇଲି, ତ ଭଲ ହେ ନା। ମୁଇଁ ବି ତାର ବିଗ ଫ୍ୟାନ, ମୁଇଁ ବି ତାର ବିଗ ଫ୍ୟାନ। ବହୁତ କିଛି କରିଛେ ତାର ଲାଇଫରେ, କିଛି ୟୁଟ୍ୟୁବରୁ ସେ ବହୁତ କିଛି କରିଛେ, ହେଲା, ଯେନ୍ଟା କି ମୁଇଁ ଆଡମାୟାର କରସି, ମୁଇଁ କେବେ ଖରାପ ନାଇଁ କହି। ତ ମତେ କାଏଁ ଯେ କମ୍ପେୟାର କରସ ବୋ ତାର ସାଙ୍ଗେ? ମୁଇଁ କମ୍ପେୟାର ହିଁ ହେଇ ନାଇଁ ପାରେ। ସେ ତାର ଜାଗାରେ ବହୁତ ଭଲ, ମୁଇଁ ମୋର ଜାଗାରେ ବହୁତ ଭଲ। ମୋର ଲାଇଫଷ୍ଟାଇଲ ମୋର ହିସାବର ଅଛେ, ତାର ଲାଇଫଷ୍ଟାଇଲ, ମାନେ କହେସନ୍ ନା, ଭଗବାନକୁ ଜଣା ଅଛେ କାହାକେ କେନ୍ଟା ଦରକାର, ସେ ହିସାବର ସେ ଦେସି, ତ ଦେଇଛେ। ତ ଏତେ ମୁଡ ଦୁଖା ଦୁଖି ନାଇଁ କର, ଆର୍ ତୁଇ ପ୍ଲିଜ ମୋର ଭିଡିଓ ଥୁ ପଲା, ଆଗରୁ କହି ଦଉଛେ, ନା ତ ବହୁତ ପ୍ରୋବ୍ଲେମ କରମି ମୁଇଁ। ତ ଏତ୍କି ହିଁ ଆଜିର ଭିଡିଓ ଥିଲା, ଆଉ ଅଧିକା ମୁଇଁ କଥା ହେବାକେ ନାଇଁ ଚାହବାର୍। ତ କାଇଣ୍ଡଲି ଏନ୍ତା ଲୋକମାନେ ଅନସବସ୍କ୍ରାଇବ କରି କରି ଯାଉନ୍, ମତେ ଦରକାର ନାଇଁ ନ ମୋର ଫ୍ୟାମିଲିରେ ଏନ୍ତା ଅଳିଆ ଲୋକମାନେ। ତ ଯଦି ଭିଡିଓ ଭଲ ଲାଗିଥିବା, ହଁ, ଆଉ ଗୁଟେ ଜିନିଷ ବହୁତ ଲୋକକୁ ଜାନବାର ଅଛେ କି ମୋର ଭ୍ୟୁ କାଁ ହେଲା ଯେ ନାଇଁ ଯାଏ, ଭ୍ୟୁ କାଁ ହେଲା ଯେ ନାଇଁ ଯାଏ। ମୁଇଁ ଏନ୍ତା ଭିଡିଓ ନି ବନେ, ଏନ୍ତା ଥମ୍ବନେଲ ନାଇଁ ଦିଏ, ଆଉ ଏତେ କାଁ କହେସନ୍, ବାକି ଏଭେ ଶିଖିଗଲି ନ, ହେନ୍ତା ହିଁ ବନାମି, ହେଲା। ଆଉ ଯେନ୍ ଜିନିଷକେ ଆଭଏଡ କରମି ବୋଲୁଥିଲି, ସମସ୍ତେ ନାଇଁ ଚାହବାର୍, ବହୁତ ଲୋକ ନାଇଁ ଚାହବାର୍ ସେ ଜିନିଷ ଆଭଏଡ କରସି ବୋଲିକରି। ତ ହେଲା, ରେଡି, ଏତକର ଏନ୍ତା ଭିଡିଓ ହିଁ ଦେଖମା। ତ ଭଲ ଲାଗଲା ଯଦି ଲାଇକ୍ କରିଦଉନ୍, ନାଇଁ ଲାଗଲା ବୋଲେ ଡିସଲାଇକ୍ କରିଦଉନ୍, ଆପଣଙ୍କର ଇଚ୍ଛା, କହେବାର୍ କିଛି ନାଇଁ ନ। ଯେନ୍ମାନେ ନୂଆ ଆସିଛନ୍, ବହୁତ ଅଡ୍ ଲାଗିଥିବା, ବଟ୍ ପୁରୁଣା ଭିଡିଓ ଦେଖିଦେବେ ପ୍ଲିଜ, ମୋର ରିକ୍ୱେଷ୍ଟ। ଆଉ ମୁଲୁସେସ୍ ଦେଖିଲେ ଏତେ ପେସେନ୍ସ ଧରିକିନା ମୋର ରାଗ ସହିଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଜି ଲାଗି ରହିଲି, ଜୁହାର।